ତ hello, hi, welcome to my new another vlog. ତ ଫାଇନାଲି ଟାଇମ୍ ହେଇଛେ, ତ ଫାଇନାଲି ବାଜିଛେ, ଦେଖି ପାରୁଥିବ, 9 ବାଜିକିରି 22 ମିନିଟ୍ ହେଇଛେ। ଫିଲହାଲ ଏବେ ମୁଇଁ ଡ୍ୟୁଟିରୁ ଆସିକିରି ଏଟା ଭ୍ଲଗ୍ ଟେ ବନଉଛେଁ। ତ ରନ୍ଧା ବଢା ବି ବିଲକୁଲ ନାଇଁ କରବାର୍ ତାଲି, ଏବେକା କରମି। ଦେଖି ପାରୁଥିବ, ଇଣ୍ଡକ୍ସନ ଟା ଥୁଆ ହେଇଛେ, ଏବେକା ଇଣ୍ଡକ୍ସନ ରେ ରାନ୍ଧମି। ତାପରେ ଖୁର୍ଗିନା ବି ନାଇଁ ମାଜବାର୍ ତାଲି, ମାଜମି ଇହାଦେକା। ବ୍ୟାଚଲର ଲାଇଫ୍ ରେ ତ ଏନ୍ତା ଏ, କାଁ କରବ? ତ ଭାଇମାନେ, ଯେନ୍ ମାନେ ବି କାମ୍ ଧାମ୍ କରୁଛ, ଭଲ୍ କରି କାମ୍ ଧାମ୍ କର, ଇଆଡୁ ସିଆଡୁ ନାଇଁ ହ। କାଁ କର୍ମା କହ, ଇଆଡେ ପଲେଇଲେ ଅନ୍ଧାର ଦିଶୁଥିବା ତମକୁ, ହେଲା। ଲେକିନ୍ କିଚେନ୍ ରୁମ୍ ରେ ଲାଇଟ୍ ନାଇଁ ନ, ଦେଖିବ ତ କିଚେନ୍ ରୁମ୍ ରେ ଲାଇଟ୍ ଟା ଲିଭି ଯାଇଛେ ମୋର୍, ନାଇଁ ଚଲବାର୍ କି। ଲେକିନ୍ କାଁ କର୍ମା, ଜଲବାର୍ ନାଇଁ କି ତ ବହୁତ ଥର କହିଲିନ, ଲେକିନ୍ ନାଇଁ ସଜାବାର୍ କେ। ତ କହେମି କାଲକେ ଫେର୍ ବି ସଜାବାର୍ ଲାଗି ଆମର୍ ମାଲିକ୍ ଘରକୁ। ତ କାଁ କର୍ମା କହ, जिंदगी में गम है, गम है, हम है, गम में मजा है, मजे में हम है। କାଁ କର୍ମା, ସେମ୍ ଜିନିଷ୍ ହେ। ତ ଦେଖି ପାରୁଥିବ, ଏଇଟା ଗୁଟେ ବି ରୁମ୍ ଆଏ ଆମର୍। ଇନେ ସୋଚ୍ ସେନା ପଡ଼ିଥିସି, ପ୍ୟାଣ୍ଟ ସାର୍ଟ ଶୁଖାଶୁଖି କରସୁଁ। କେତେଲେ ମନ୍ ଲାଗିଲେ ମୁଇଁ ପଡ଼ି ବି ଦେସି, କେତେଲେ କାଣା କଲେ କରିଦେସି। ଲେକିନ୍ କାଁ କର୍ମା କୁହ। ଇଟା ହେଇଛେ, ରାନ୍ଧିଛେଁ ମୁଇଁ ଆଲୁ, ସେମ୍ ବି ଆରୁ ଫୁଲକୋବି ତରକାରୀ ବନେଇଛେଁ, ଦେଖି ପାରୁଥିବ କେନ୍ତା ହେଇଛେ ଯେ। ତ ଇଟା ଗରମ ଗରମ ଭାତ୍, ତ ତରକାରୀ ଆଉ ଭାତ୍ ଫାଇନାଲି ଇଟା ହେଇଯାଇଛେ। ଇଟା ମୁଇଁ ଆନିକି ଖାଉଛେଁ, ଟେଷ୍ଟ କରମି, ତମକୁ କେନ୍ତା ଲାଗେ କହେମି। କରବ, କରି ଲାଗ୍ବା ନା, ଖାଇ ଲାଗ୍ବା ନା ଏକଲା। କାଁ କରବ, ଯେହେତୁ ଏକ ନମ୍ବର ଲାଗୁଛେ ଭାଇ। ଏକ ନମ୍ବର ଲାଗୁଛେ। ତ ଫାଇନାଲି ମୁଇଁ ଖାଇନେଲି, ଦେଖି ପାରୁଥିବ, ସବୁ ସରିନେଲି, ମାତ୍ର ଭାତ ଯୁଡେ ଖାଇ ନାଇଁ ପାରିଲି। ତ ଏଇଟା ଫିକିନେଲି, ଫିକବା କଥା ତ ନୁହେଁ ସେ ବାଟରେ, କାଁ କର୍ମା। ନାଇଁ ଖାଇ ପାରିଲି ବୋଲି ବାଧ୍ୟ ହେଇକି ଫିକବାକେ ପଡୁଛେ। ଲେକିନ୍ ଭାତ ଲାଗି ବହୁତ୍ ଟେ ପରିଶ୍ରମ ବି କରୁଛନ୍, ମୁଇଁ ତ କରୁଛେଁ, ପ୍ରାୟ ଲୋକ୍ ବି କରୁଥିବେ। କାଁ କର୍ମା, ନା ଫିକବା କଥା, ଫିକି ନଉଛେଁ, ମାଫ୍ କରବ। ତୁନ୍ ଠିକ୍ ଅଛେ, ଖାଇ ନଉଛେଁ। ତୁନ୍ ତ ଭାଇ ଏକ ନମ୍ବର ଲାଗୁଛେ। ଯାହା ଯାହାକେ ମୋର ଭିଡ଼ିଓ ଟିକେ ଭଲ୍ ଲାଗ୍ବା, ସବସ୍କ୍ରାଇବ୍, ଲାଇକ୍, କମେଣ୍ଟ ଟିକେ କରବ, ମତେ ଟିକେ ସପୋର୍ଟ କରବ ଭାଇମାନେ। ହେଲା, ଆଜି ବୋଲେ ଏତ୍କି ରଖ୍ମି, ଆଉ କେନେ ନିଏନ, ଫେର୍ କାଲିକେ ଦେଖା ହେମା ନୂଆ ବ୍ଲଗ୍‌ରେ। ରହିଲି, ଗୁଡ୍ ନାଇଟ୍।